ଇ ମଦ ଲାଗି ତ ଯେକୌଣସି ଜାଗା ଯାଅ, କେବେ ସମ୍ମାନ ନାଇଁ ମିଲେ। ସବୁବେଲେ କୁକୁର୍ ନଜର୍ ଲୋକ ଏକା ଦେଖସନ୍, ଭଲ୍ ନଜର୍ କେହି ନାଇଁ ଦେଖନ୍। କାଏଁ ଯେ ଇ ମଦ ଲାଗି। ଜୁହାର। ଆଜିର ବିଷୟବସ୍ତୁ ହେଲା ମଦୁଆର କିଛି ଭ୍ୟାଲୁ ନାଇଁ। କାଏଁ ଯେ କି ଆସୁନ୍ ଜାନମା, ଭିଡିଓଟା ମୂଲରୁ ଲାଷ୍ଟ ତକ୍ ଦେଖୁନ୍। ହୁଏତ ଭିଡିଓ ଟିକେ ଛୋଟ ହେଇପାରେ, କିନ୍ତୁ ବୁଝବାର୍ ଲାଗି ଚେଷ୍ଟା କରବେ। କାଏଁ ଯେ କି ବେଲେ ନିଜର୍ ଲାଗି ଭଲ୍ ଏ, ଯେହେତୁ ବୁଝି ପାରବେ ଆଉ ଅଲଗା ଲୋକକେ ବୁଝେଇ ପାରବେ। ଭିଡିଓ ବନାବାର କାରଣ ହଉଛେ ଏଇଟା। ଇ ମଦ ଲାଗି ଯେନ୍ ଗରିବ୍ ହେଇଯିବାର ପଡୁଛେ, ମାନେ ଯେତ୍କି କମାଲେ ସେତ୍କି ପଇସା ସବୁ ପିଇ ଯାଉଛେ, ତ ସେଥିର୍ଲାଗି ଲୋକଙ୍କୁ ବି ସଚେତନ କରବାର ଅଛି ଆଉ ନିଜେ ବି ସଚେତନ ହେବାର ଅଛି। ହୁଏତ ଇ ଭିଡିଓ ଦେଖିକରି କିଏ ସୁଧରି ଯିବା। କାଏଁ ଯେ ଗୁଟେ ମଦୁଆ ମଦ ପିଇସି? ମଦୁଆ ତ ମଦ ପିଇସି ସତ୍ ଏ, କିନ୍ତୁ ତାର୍ ଫ୍ୟାମିଲିକେ ସେ କେତେବେଲେ ନାଇଁ ଦେଖେ। ଦେଖବେ, ସବୁବେଲେ ମଦୁଆର ଫ୍ୟାମିଲିଟା ସବୁବେଲେ ଅଶାନ୍ତି ହିଁ ରହେସି, ମାନେ ଶାନ୍ତି ହିଁ ନାଇଁ ଥାଏ। କାରଣ କାଏଁ ଯେ ଜାନିଛନ୍? ଆଉ ଯଦି ନାଇଁ ଜାନବା ବେଲେ ଭିଡିଓ ମାଧ୍ୟମରେ ଜାନିଯିବେ। ନମ୍ବର 1 ହେଲା, ମଦୁଆ ତାର୍ ପରିବାର ଲାଗି ଚିନ୍ତା ହିଁ ଏକା ନାଇଁ କରେ। ନମ୍ବର 2, ଘରେ ପନିପରିବା ଅଛେ କି ନାଇଁ ସେଟା ହିଁ ବିଲକୁଲ ନାଇଁ ଜାନେ। ନମ୍ବର 3, ତାର୍ ଛୁଆ ପିଲାର କପଡ଼ା ଲତା କିଛି କିଣି ନାଇଁ ପାରେ। ନମ୍ବର 4, ତାର୍ ୱାଇଫର ମାନେ ମାଇକିଣାର କିଛି ଫୁଲଫିଲ୍ ହିଁ ନାଇଁ କରିପାରେ ମନ ପସନ୍ଦର ଜିନିଷଟା। ନମ୍ବର 5, ଖାଇବାର୍ ଲାଗି ଦିନେ ଦିନେ ଚୁଇଲ୍ ବି ନାଇଁ ଜଲେଇ ପାରେ, ଖାସ୍ ଇ ମଦର୍ ଲାଗି। ଦେଖବେ, ମଦୁଆକେ କିଏ ବିଶ୍ୱାସ ବି ନାଇଁ କରନ୍। କାଏଁ ଯେ କି ବୋଇଲେ ସେ ମଦୁଆ ଏକା। ମଦୁଆକେ କିଏ ସମ୍ମାନ ବି ନାଇଁ ଦିଅନ୍, ମାନେ ଇଜ୍ଜତ। ଆଉ ମଦୁଆ କିଏ ତ ବିଶ୍ୱାସ ହିଁ ନାଇଁ କରନ୍, ଏଟା ଜାନିଛନ୍। କାଏଁ ତୁଲେ ଖାସ୍ ମଦର୍ ଲାଗି ଏକା। ଆଉ ପରିବାର ସବୁବେଲେ ଅଶାନ୍ତି ହିଁ ରହେସି, କେତେବେଲେ ସୁଖ ଶାନ୍ତି ନି ମିଲେ। ଆଉ ଝଗଡ଼ାଟା ସବୁବେଲେ ବାହାରୁଥିସିନ, କାଏଁଥିର୍ ଲାଗି? ଖାସ୍ ଇ ମଦର୍ ଲାଗି। ସେ ମଦୁଆ ଘରର୍ ଘର ପାଖର୍ ମାନେ ପଡ଼ୋଶୀ ଘରର୍ ଛୁଆଟେ ଯଦି କିଛି ଖାଇବାଟା ଧରିକି ବୁଲୁଥିବା କିମ୍ବା ଭଲ୍ ପ୍ୟାଣ୍ଟ ସାର୍ଟଟେ ପିନ୍ଧିଥିବା, ତ ସେ ମଦୁଆର ଛୁଆଟା ଦେଖିକରି ସେ ଜିନିଷଟାକେ ବହୁତ ଫିଲ୍ କରସି। କାଏଁ ଯେ କି ବୋଇଲେ ମୋର୍ ବି ଇ ଜିନିଷଟା ହେବାର୍ କଥା, କିନ୍ତୁ ହେଇ ନାଇଁ ପାରେ, ଖାସ୍ ତାର୍ ବାପା ମଦ ପିଇବାର୍ ଲାଗି। ଓ ସବୁବେଲେ ତ ସୁବିଧା ଅସୁବିଧା ବୋଲି ଲାଗି ରହିଥିସି ସମସ୍ତଙ୍କର, କିନ୍ତୁ ମଦୁଆର କାଣା ଆସି କି କେନୁ ଯଦି ପଇସା ପତର୍ ଟିକେ ଯଦି ସର୍ଟ ହେଲା, କାହାକେ ମାଗିଥିବ, କିଏ ଏକା ନାଇଁ ଦିଅନ୍, ଖାସ୍ ଇ ମଦର୍ ଲାଗି। ଇ ସବୁ କାଏଁ ଯେ ହୁଏ? ଖାସ୍ ଇ ମଦର୍ ଲାଗି ଏକା। ଯଦି ବି ଆପଣମାନେ ମଦ ପାଏନ୍ ପିଉଛନ୍ ତ ଆଗ୍ ପଛ୍ ଭାବିକରି ପିଉନ୍। କାଏଁ ଯେ ବୋଇଲେ ଫ୍ୟାମିଲିରେ ବହୁତ ଅଶାନ୍ତି ରହେସି, ଧନ ସମ୍ପତ୍ତି ବି ନାଇଁ ହୁଏ, ଯେତ୍କି ମାନେ କମାବେ ସବୁ ତ ପିଇ ଚାଲବେ, କେନ୍ ଆଡ଼ୁ ହେବା? ଯଦି ପିଆ ପିଇ କରୁଛନ୍ ତ ଛାଡ଼ି ଦଉନ୍, ଭଲ୍, ବହୁତ ଭଲ୍ ଏ। କାଏଁ ଯେ ବୋଇଲେ ନିଜର୍ ଲାଗି ଆଉ ପରିବାର ଲାଗି ସବୁବେଲେ ସୁଖ ଶାନ୍ତି ହିଁ ରହେବା। ଇ ମଦ ଲାଗି ତ ଯେକୌଣସି ଜାଗା ଯାଅ, କେବେ ସମ୍ମାନ ନାଇଁ ମିଲେ। ସବୁବେଲେ କୁକୁର୍ ନଜର୍ ଲୋକ ଏକା ଦେଖସନ୍, ଭଲ୍ ନଜର୍ କେହି ନାଇଁ ଦେଖନ୍। କାଏଁ ଯେ ଇ ମଦର୍ ଲାଗି। ତ ଯେନ୍ମାନେ ପିଉଛନ୍ କି ଯେନ୍ମାନେ ପିଇବା ଷ୍ଟାର୍ଟ କରୁଛନ୍, ଦୟାକରି ଛାଡ଼ି ଦଉନ୍। ଆଉ ଯେନ୍ମାନେ ପିଉଛନ୍ ତାହାକେ ଭିଡିଓଟା ସେୟାର କରୁନ୍, ବହୁତ ଭଲ୍ ହେବା, ବୁଝି ପାରବେ ସେମାନେ ଇ କଥାରୁ। ତ ଭିଡିଓଟା ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦଉନ୍। କାଏଁ ଯେ ଆଗକେ ଏନ୍ତା ନୂଆ ଟିପ୍ସ ମାନେ ପାଇପାରବେ। ଜୁହାର।